ଗୁଟେ ମହାଜନଟେ ଥିଲା। ତାର୍ ଘରେ ଶ୍ୟାମୁ ବୋଲି ଗୁଟେ ନୌକରଟେ କାମ୍ କରୁଥିଲା। ଗୁଟେ ଦିନ ମହାଜନ ଶ୍ୟାମୁକେ ବୁଝେଇ କରି କହେସି କି, ଦେଖ୍ ଶ୍ୟାମୁ, ମୋର୍ ଘରକେ ଯେ ଭି ମୋର୍ ସାଙ୍ଗେ ଭେଟ୍ ପଡ଼ି ଆଏବା ବେଲେ ମୁଇଁ ତୋତେ ଡାକମି। ବେଲେ ତୁଇ ମୋର୍ ପାସ୍କେ ଦୌଡ଼ି କରି ଆଏବୁ, ଆଉ ମୁଇଁ କହେବି, ପାଏନ୍ ଆନ୍ କହେଲେ ତୁଇ କହେବୁ କି, ମାଲିକ୍, ଥଣ୍ଡା ପାଏନ୍ କି ଗରମ୍ ପାଏନ୍ କି ନର୍ମାଲ୍ ପାଏନ୍ ଆନ୍ମି କହେବୁ। ମହାଜନ କହେଲା, ଆଉ ମୁଇଁ ତୋତେ ଶ୍ୟାମୁ, ସରବତ୍ ଆନ୍ କହେମି ବେଲେ ତୁଇ ମୋର୍ ପାସ୍କେ ଆଏବୁ, ଆଉ ମାଲିକ୍, କାଜୁ ସରବତ୍ କି ବାଦାମ ସରବତ୍ କି ଲାଉ ସରବତ୍ କହେବୁ। ମହାଜନ ଶ୍ୟାମୁକେ କହେଲା, ମୋର୍ ଇ ସବୁ କହେବାର୍ ମତଲବ୍ ହେଉଛେ, ମୁଇଁ ତୋତେ ଯେନ୍ଟା ଭି ଆନବାର୍ ଲାଗି କହେମି, ତୁଇ ସେ ସାମାନର ଦୁଇ ତିନଟା ଅପସନ୍ ଦେଇକରି କହେବୁ। ତାର୍ ପରେ ଶ୍ୟାମୁ ମହାଜନକେ କହେଲା, ହଁ ମାଲିକ୍, ମୁଇଁ ବୁଝିଗଲି, ତୁମେ ଅଚିନ୍ତା ରହ, ମୁଇଁ ସବୁ ସମ୍ଭାଲି ଦେବି। କିଛି ଟାଇମ୍ ଗଲା ପରେ ମହାଜନର ଘରକେ ଚାର୍ ପାଞ୍ଚଟା ବଡ଼ ବଡ଼ ବେପାରୀ ମହାଜନ ସାଙ୍ଗେ ବେପାର ଲାଗି କଥା ହେବାର୍କେ ଆଏସନ୍। ସବୁ ବେପାରୀମାନେ ବସିକରି କଥା ହେଉଥିସନ୍। ତାଙ୍କର୍ ଭିତରୁ ଗୁଟେ ବେପାରୀ ମହାଜନକେ କହେସି କି ତୁମର୍ ବାପାକେ ବି ଡାକି ଦିଅ ତ, ତାଙ୍କର୍ ସାଙ୍ଗେ ବି ସବୁ ବେପାର ବିଷୟରେ କଥା ଫାଇନାଲ୍ କରିଦେମା କହେସି। ତାର୍ ପରେ ମହାଜନ ତାର୍ ନୌକର ଶ୍ୟାମୁକେ ଡାକସି। ମହାଜନର ଡାକ୍ ଶୁନିକରି ଶ୍ୟାମୁ ନର୍ଦିତେ ଲାଏସି। ଆଏସି କି ମହାଜନ ଶ୍ୟାମୁକେ କହେସି, ମୋର୍ ବାପାକେ ଟିକେ ଡାକିଦେ ତ। ବେଲେ ଶ୍ୟାମୁ ଟିକେ ଭାବସି ଆଉ ମହାଜନକେ ପଚରାସି, ମାଲିକ୍, କେନ୍ ବାପାକେ ଡାକମି? ଗୁଜରାତର ବାପାକେ କି ମୁମ୍ବାଇର ବାପାକେ କି ଚେନ୍ନାଇର ବାପାକେ? क्या बोला तूने?